ଦେଖ, ଦେଖ। କଡ଼ା ହେଇଛେ ବାକି। ଭଲସେ ନାଇଁ ଜାନିଥିଲେ ଏନ୍ତା ଆସି। କେତେ ଲୋକ୍ ଗଦା ହେଇଛନ୍ ଦେଖୁନ୍। ଆମକୁ ବଚେଇବା ଫୁଟଲେ ନା। Hey guys, good morning, welcome back to my new vlog. So I hope ଆପଣମାନେ ସମସ୍ତେ ଭଲ୍ ଥିବେ। ମୁଇଁ ବି ଏକ ନମ୍ବର ମସ୍ତ ପୁରା ଅଛେ। ତ ଆଜି ଯେହେତୁ ଜାନୁଆରୀ 1 ତାରିଖ, ମୋର୍ ତରଫରୁ wish you a very very happy new year. ତ ଆଜି ଯେନ୍ତା କି ୟୁଜୁଆଲ ସମସ୍ତେ ଯାଏସନ୍ ଭୋଜି କରି, ସୋ ଆମେ ବି ପ୍ଲାନିଂ କରିଛୁ ଯିବାର୍ ଲାଗି। ଆରୁ ଆମର୍ ଇ ପାଖେ ଏକା ଜାଗାଟେ ଅଛେ, ଯେନ୍ଟା କି ନର୍ସରୀଟେ। ବେଶୀ ତ ଖାସ୍ ନି ସେ, ବାକି ଠିକ୍ ହେ। ସେ ଜାଗାକେ ଫାର୍ଷ୍ଟ ଆମେ ଯାଉଛୁଁ, ପ୍ଲାନିଂ କରିଛୁଁ ଯିବାର୍ ଲାଗି ଭୋଜି କରି। ତ ଆମେ ଫାର୍ଷ୍ଟ ସାମାନ ପତର ଯେତ୍କି ବି ଦରକାର ଥିଲା ସବୁ ଯାଇକିରି ଆମେ ସବୁ ଆନି ପକାଲୁନ, ଆଉ ଗୋଟେ ଅଟୋରେ ନେଇକରି ସବୁ ସେନେ ରଖିଦେଲୁନ। ଆଉ ବହୁତଟି ପିଲା ବେଲେ ପାଞ୍ଚ ଛଅଟା ପିଲା ଯାଇକି ସେନେ ଅଛନ୍ ବି, ମୋର୍ ନିକୁ ଭଞ୍ଜା ରାଜା ମାନେ। ତ ଆଇସୁଁ ଆମେ ଇଟା ଇନକେ, ଆଉ ତାପରେ ଯିମୁ ଫେର୍ ସେନକେ ସବୁ ପିଲାକୁ ନେଇକିରି ଇହାଦେ। ଆରୁ ଯାଉଛୁଁ ସେନେ କେନ୍ତା କାଣା କରୁଛୁଁ, ରନ୍ଧା ବଢ଼ା କାଣା କରମୁ, କାଁ କାଁ ଜିନିଷ୍ ପ୍ଲାନିଂ କରମୁ, ସବୁ ମୁଇଁ ଆପଣମାନକେ ସବୁ ଡିଟେଲ୍ସରେ ଦେଖାମି। So keep watching. ତ ଫାଇନାଲି ଆମେ ଇଟା ପଲେଇ ଆସ୍ନୁ, ମୋର୍ ଆଉଟଫିଟ୍ ବି ଚେଞ୍ଜ କରିଦେଲି। ଆରୁ ଇଟା ପଲେଇ ଆସ୍ନୁ ଆମର୍ ପିକନିକ୍ ସ୍ପଟ୍, ଯେନେ କି ଆମର୍ ଭୋଜି କରମୁ। ତ ଇଟା ହଉଛେ ଆମର୍ ପିକନିକ୍ ସ୍ପଟ୍, ଯେନ୍ଟା କି ଇଟା ଆମଠିମୁଡ଼ା ରୋଡ୍, ତାର୍ ସାଇଡ୍ରେ ଗୁଟେ ନର୍ସରୀ ଅଛେ, ସେ ଜାଗାରେ ଇଟା ଆମର୍ ସବୁ ଆରେଞ୍ଜମେଣ୍ଟ କରିଛୁଁ। ଇ ଜାଗାରେ ସବୁ ପିଲା ଦେଖ ଆମର୍ ଗଦା ହେଇଛନ୍, ସବୁ ତ ନି ସେ, ଅଧା ପିଲା ଆଇଛନ୍ ଆର୍ ଅଧା ପିଲା ଅଛନ୍, ତାହେଲେ ଆସବେ ସେମାନେ। ତ ଇହାଦେ ଷ୍ଟାର୍ଟିଂ ହେବା ଆମର୍ କାମ୍, ରନ୍ଧା ବଢ଼ା କାମ୍। ବହୁତ ଲେଟ୍ ହେଲୁନ, ବାକି ସବୁଆଡ଼େ ଆଇଛନ୍, ଯେତେ ଦୁଇ ଚାରିଟା ଟିମ୍ ଆଇଛନ୍ ଯେ କି ସେମାନେ ପୁରା ଷ୍ଟାର୍ଟ କରିଦେଲେ, ଅଲମୋଷ୍ଟ ଅଧା ସାରି ଦେଲେନ, ଆମେ ଖାଲି ଲେଟ୍ ଅଛୁଁ। ତ ଏଇ ଟାଇମ୍ରେ ଆମେ ଏଇଟା ଟିଫିନ୍ର ଲାଗି ମୁଢ଼ି, ଆଲୁଚପ, ସିଙ୍ଗଡ଼ା ଆନଲୁ ଆଉ ଆମେ ପେଟ୍ ଭରିକିନା ସମସ୍ତେ ଖାଇଲୁ ପୁରା ଆରାମସେ, ଯେନ୍ତା କି ଆମକେ 3-4 ବାଜିଗଲା। ଆମକୁ ବଚେଇବା ଫୁଟଲେ ନା। क्या सोच है रे तेरी, मानना पड़ेगा। ତ ଆର ଆଡ଼େ ଇଟା ଷ୍ଟାର୍ଟ ହେଇଯାଇଥିଲା ନ ଆମର୍ ବିରିୟାନୀ ରେସିପି, ଯେନ୍ଟା କି ଗୁଟେ ରନ୍ଧନିଆ ଆମର୍ ସାଙ୍ଗଟେ ରାନ୍ଧୁଥିଲେ। ଆଉ ଆମେ ଯେ ଆର ଆଡ଼େ ଫୁଲ୍ ମସ୍ତି କରୁଥିନୁ ସାଙ୍ଗମାନଙ୍କର ସାଙ୍ଗେ। ଭଲସେ ନାଇଁ ଜାନିଥିଲେ ଏନ୍ତା ଆସି। କେତେ ଲୋକ୍ ଗଦା ହେଇଛନ୍ ଦେଖୁନ୍। ନୂଆ ନୂଆ କଷ୍ଟମର ସବୁ ରାନ୍ଧୁଛନ୍। ରାନ୍ଧି ଜାନବାର୍ ନାଇଁ ଆର୍ ଡିସ୍କସନ୍ ଚାଲିଛେ। तुमसे ना हो पाएगा। 2000 years later. ତ ବିରିୟାନୀଟା ଫାର୍ଷ୍ଟ ଟାଇମ୍ ବନଉଛନ୍ ବୋଇଲେ କିଏ ସୋଲେ ଜାନବାର୍ ନି, ସବୁ ଗୁନ୍ଦଲେ ହଉଛନ୍ ଖାଲି। ମୁଇଁ ବନାଇମି ବୋଲୁଥିନି ଯେ ଆକ୍ଚୁଆଲି ମୁଇଁ ନାଇଁ, ସେମାନେ ଆଗ ଆଗ ବାବୁ ଚାଉଲ୍ ଚୁଲା ବୁତୁରେଇ ଦେଇଥିଲେ ନ ବୋଇଲେ ନାଇଁ ହେଲା। ଗୁଟେ ଆଇଛନ୍ କିନି ରନ୍ଧନିଆ ଗୁଟେ ରାନ୍ଧୁଛନ୍ ବୋଇଲେ ପାନି ବି ବହୁତ କମ୍, ପାନି ବି ସର୍ଟେଜ୍ ଅଛେ, ପାଖେ ଆଖେ ପାନି ବି ନିନ ବୋଇଲେ ଏଟା ବାଇକ୍ରେ ଆମର୍ ପଛଆଡ଼େ ଦେଖୁଥିବେ, ମାନେ ପାନି ଆନି ଯାଉଛନ୍। ଖସି ଯିବାରଟା, ପାନି ଯଦି ନାଇଁ ଦେଖିକିରି ଆସଲେ ବୋଇଲେ ମରିଯିବେ ଯେନ୍ ହେଲେ ବି। ଫିର୍ ବି ଦେଖୁଁ କାଣା ହଉଛେ କାଣା ନାଇଁ, ଆଉ ଆମେ ଖାଇବାର୍ ଲୋକ୍ ଖାଏମା। ଆରୁ କାଣା ସିଧା ଘରକେ ଯିମା। ଫୁଡ୍ ବ୍ଲଗିଂ ବି ହେବା ଇହାଦେ। ମସଲା ଏଇଟା? ବିରିୟାନୀ। ବିରିୟାନୀ ମସଲା। ବିରିୟାନୀ ମସଲା ଏଇଟା। ଏଇଟା ଏଇଟା କାଣା, ଚିଲି ପାଉଡର? ଚିଲି ପାଉଡର। ମିର୍ଚା ପାଉଡର ବୋଲବୁ ବୋ। अच्छा, हमको सिखा रिया है। ଓ ପିଣ୍ଡୁ ଦା। ହଁ। କାମ ଲାଗି? प्यारी समझ गई। ଭଲ୍ ଲାଗୁଛି। ମୋର୍ ଭାଇଟା ଲାଜେ ବହୁତ। ଦହି ନି ଦଉଁ। There was once a day that I would pray for you. I'd go and misbehave just so you'd notice too. Sneaking looks up and down from across. ଏଟା ରେଡି ହେଇ ସାରଲାନ ଚିକେନ, ଏବେ ପଡବା ଭାତ ଇନ। ତାପରେ ସ୍ଲୋ ସ୍ଲୋ ଖାଇଦେମୁ। ତ ବିରିୟାନୀ ତ ରେଡି ହେଇ ସାରଲାନ, ଏବେ ରାନ୍ଧବାର ଅଛେ ବାକି ବେଲେ ଚିକେନ ରାନ୍ଧବାର ଅଛେ। ଆରୁ ଦହି ବୁନ୍ଦି ବି ଅଲମୋଷ୍ଟ ସରି ସାରଲାନ ପୁରା। ତ ଖାଲି ଚିକେନ ରହେଲା ଗ୍ରେଭି ବନାବାରଟା, ଆଉ ଗ୍ରେଭି ତ ନାଇଁ, କରି ବନାମୁ, କରିରେ ଗ୍ରେଭି ଏକା ଏଡ୍ ଥିବା। ବୋଇଲେ ତାପରେ ସବ୍ ତ କରୁଛନ୍ ହାଡ଼େ, ଆମର ତ କିଛି କାମ ଧନ୍ଦା ନାଇଁ ନା, ଆମେ ଟିକେ ଏବେ ଫଟୋ ସୁଟ୍, ମୋବାଇଲରେ ଏକା ଫଟୋ ଫୁଟା ହେମୁ, ତାପରେ ହେବା ବେଲେ ରିଲ୍ସ ଫିଲ୍ସ ବନାମୁ। ଇଟା ଦା ମାନେ ଫଟୋ ହେଲା ବେଲକେ ମୁଇଁ ଲୁକିକିନା ଭିଡିଓଟେ ବନେଇଦେଲି। ବା, ଏକ୍ସପ୍ରେସନ ତ ଖତରନାକ ଥିଲା ଏମାନଙ୍କର। ଏକ୍ସପ୍ରେସନ ରିପୋର୍ଟ। ଫାଇନାଲି ମୁଇଁ ଇଟା ଜ୍ୟାକେଟ୍ ଟିକେ ଲଗାନି, ରୁଦ୍ର ଦାଟା ଭଲ୍ ଦିଶୁଛେ ଭଲିଆ ଲାଗୁଛେ। ତ ମୁଇଁ ବି ଆନି, ପସନ୍ଦ ଆସଲା ଗୁଟେ ବୋଇଲେ। ବାକି ଫଟୋ ତ ବହୁତ, ଫଟୋ ସୁଟ୍ ଏତେ ହିସାବ ହେଇଛନ୍, ଫଟୋ ଫୁଟା ଏନେ କର୍ନ। ଦେଖୁନ୍ ଆମର ଗ୍ୟାଙ୍ଗ ଇଟା ସବେ ଗଦା। ଆଉ ହେବାନି ତା ଲେଟ୍ ହେଇଗଲାନ। ଆରେ ଗୁଟେ ପାର୍ଟି ଅଛନ୍ ଯେ ଖାଇ ବସଲେନ, ଦିଶୁଥିବା ଭଲିଆ ଲାଗୁଛେ। ନେ ଜୁମ୍ ହେବା। ତ ଆମରଟା ଟିକେ ଲେଟ୍ ହେସି ଏକା ସବୁ ଥର ଯେ, କେନ୍ତା ବୋଇଲେ ଲେଟ୍ରେ ଆସୁ ବୋଇଲେ ହେଥିଲାଗି ଲେଟ୍ ଏକା ହେସି। ଆରୁ ଦେଖୁଁ ଆମରଟା ବିରିୟାନୀ ବନେଇଛନ୍, ଭଲ୍ ତ ଲାଗୁଥିଲା, ଟେଷ୍ଟ କନୁ। ଆରୁ ବହୁତ ତ ଡ୍ୟାନ୍ସ ଫ୍ୟାନ୍ସ କରବାର ପ୍ଲାନିଂ ଅଛି, ଦେଖମା, ଡ୍ୟାନ୍ସ ଫ୍ୟାନ୍ସ କର୍ମା, ଫୁଲ୍ ଏନ୍ଜୟ ମଜା କର୍ମା। ଫୁଲ୍ ମଜା ତ କରୁଛେଁ, ବାକି ଦେଖେଇ ନାଇଁ ହେବାର୍ କ୍ୟାମେରାରେ, ସବୁ ତ ଦେଖେଇ ନାଇଁ, ପିଲାମାନେ ଥିଲେ ତ କେନ୍ତା କଥାବାର୍ତ୍ତା ହେସି ଜାନିଛନ୍। ଆରୁ ସୋ ଦେଖୁଁ କାଣା ହଉଛେ, ଖାଇକି ଡ୍ୟାନ୍ସ ଫ୍ୟାନ୍ସ କର୍ମୁ, କେନ୍ତା କାଣା ମୁଇଁ ଦେଖାମି। ଗ୍ରେଭି। ବୁଆ, ଖତରନାକ ହେଇଛେ ବାକି। ଦେଖ, ଦେଖ। କଡ଼ା ହେଇଛେ ବାକି। ଆମର୍ ଡିସେସ୍ ବେଲେ ଏଟା ଚିକେନ ଗ୍ରେଭି, ଚିକେନ କରି, ଏଟା ପାପଡ଼, ଦହି ବୁନ୍ଦି, ଚିପ୍ସ, ଆଉ ଏନେ ଅଛେ ବିରିୟାନୀ। ତ ଚାଲ, ସିଧା ଖାଏମା। ଏନେ ବସି ଯାଇଛନ୍, ପୁରା ରେଡି ହେଇକରି ବସି ଗଲେନ ସବ୍। ତ ଚାଲ ଖାଏମା। चल, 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 चल। ए, गाड़ी स्टार्ट कर। There was once a day that I would pray for you. I'd go and misbehave just so you'd know. ଦାଦା, 50 ଟଙ୍କା ଦେମି ବୋଲିଥିଲି ମୋ ଭାଇ, 250 ଟଙ୍କା ନେଲ। क्या बोला तूने? ଧରିକି ଯାଇଥିଲେ, ଖାଇବାଟା ଦେଇଦିଅ। ନାଇଁ, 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 50ରେ ତୋର ଖାଲି ଘରୁ ଭାତ ନାଇଁ ଆନିଥିତୁ। ଆରେ ନେ ଖାଲି ଖଲି ଦନା ଦିଆ ହେଇଥିତା। ଫୁଲ୍ ଭେଜରେ ଖାଇ ବସିଲି ଆରୁ। ତ ଆମର୍ ଖାଇବାଟା ପୁରା ଏଇନେ ଖତମ୍ ହେଲା, ଖାଇ ଖୁଆ ସାରଲୁ। ଆଉ ଏବେକା ଫୁଲ୍ ଖାଇଦେନୁ ପୁରା, ଯେତ୍କି ପୁରା ସଫିସିଏଣ୍ଟ, ବେଶୀ ଅଧିକା ଖାଇ ଦେଇଛୁଁ, ଫୋର୍ସଫୁଲି ଖୁଆଇ ଦେଇଛନ୍। A few moments later. ତ ଇହାଦେ ଆମର୍ ଇଟା ଭୁଜିଟା ସରଲା, ଆଉ ଏଇଟା ଗୋଟେ ଆମର ଛୋଟ ମିଟିଂଟେ ହଉଥିଲା, ଗୋଟେ ଆଜ୍ଞାଟେ ଆସିଥିଲେ, ତ ମିଟିଂ ହେଇଥିଲା, ସମସ୍ତେ କୋଅପରେଟ୍ କଲୁ। ଇହାଦେ ତ ସରିଗଲା, ଯେ ସାମାନ ପତ୍ର ଅଟୋରେ ନଉଛନ୍। ତ ଇହାଦେ ସିଧା ଆମେ ପଲାମୁ ଘରକେ, ଆଉ ଘରକେ ଯାଇକିରି ଆଉ କାଣା, ଯେନ୍ତା ୟୁଜୁଆଲି ଆମେ ଗାଁରେ ରହେସୁଁ ହେନ୍ତା ଏକା ରହେମୁ। ସୋ ଆମେ ଏନୁ ବାହାରୁଛୁଁ ଆଉ ଯାଉଛୁ ମା ସିଧା ଘରକେ। ଏଇଟା ଗାଁ ଭିତରେ ଏକା ବକ୍ସ ସ୍ପିକରଟେ ନେଇକିରି ବଜାତିରେ ଆସୁଥିନୁ, ଆମକେ ସବ୍ ଏକା ଦେଖୁଥିଲେ ଭେକ୍ ଭେକ୍। ଆମକୁ କାଣା ଅଛେ, ଆମକୁ ଏନ୍ଜୟ କରବାର ଅଛେ। ତ ଏଇଟା ଆମେ ଫାଇନାଲି ପଲେଇ ଆସ୍ନୁ ଆମର୍ ଭୁଜି ସାରିକିରି, ଆଉ ବହୁତ ଭଲ୍ ଲାଗଲା, ବହୁତ ଏନ୍ଜୟ କଲୁ, ବହୁତ ମଜା କଲୁ ସବୁ ପିଲାମାନଙ୍କର ସାଙ୍ଗେ। ନ୍ୟୁ ଇୟର୍ ଭୁଜି ତ ସମସ୍ତେ ଜାନିଛନ୍, ଧମାକା ହେସି, ସବ୍ ମସ୍ତ ହିସାବେ କରସନ୍। ତ ଭିଡ଼ିଓକେ ମୁଇଁ ଏଣ୍ଡ କରୁଛେଁ। ଯଦି ଭଲ୍ ଲାଗଲା ଲାଇକ୍ କରବେ, ଚ୍ୟାନେଲ୍ ନୂଆ ଅଛନ୍ ସବସ୍କ୍ରାଇବ୍ କରବେ। ଜଲ୍ଦି ଭେଟ୍ ପଡ଼ମା ଗୋଟେ ନୂଆ ଭିଡ଼ିଓରେ। Thank you so much for watching. Bye.